ଲା ଲା ଲା। ଏଟା ଅଣ୍ଡା ପକା ହଉଛେ ଦେଖ, ଅଣ୍ଡା ରନ୍ଧା ହେବା ଇହାଦେ। ଚାଲୁ, ଅଣ୍ଡା କେନ୍ତା କରି ହଉଛେ ଦେଖମା, ଖାଇଲେ ଭଲ୍ ଲାଗ୍ବା କି ନି ଲାଗ୍ବା ଯେ। ହେଲୋ, ହାଏ, ସବକୁ ମୋର୍ ଦିଲ୍ ସେ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ, ଭଲ୍ ଅଛ? ଆଉ କାଣା କର୍ମା ଭାଇ, ଦେଖୁଛ ସକାଲୁ ସକାଲୁ ତ ବାହାରିଲି ଏଇଟା ମୁଇଁ। ଯାଉଛେଁ ଗୁଟେ ଜାଗା ଆଡ଼େ। ଦେଖିନିଅ ଟିକେ ସବୁଆଡ଼େ। କାଣା କହେମା ଭାଇରେ, ଇଟା ସକାଲୁ ସକାଲୁ ପରେ ବାହାରିଛେଁ, ବହୁତ ଟ୍ରବୁଲଟେ ହେଇଛେ, ଯିବାକେ ପଡ଼ବା ଇଟା। କାଣା କହେମି ରେ ଭାଇ, ଯେନ୍ ଖରା ବି ହଉଛେ ଆର୍ ଇଟା ସମସ୍ୟା ବି ଯେନ୍ ହଉଛେ ଯେ ମୁସ୍କିଲ୍ ହେ। ଚାଲ ଦେଖମା କାହିଁ ଯାଉଛେଁ ଯେ ମୁଇଁ ତମକୁ ଦେଖାଉଛେଁ। ଦୁକାନଟେ ଥିଲା ତ ଅଟକିଥିଲୁ। ଫାଇନାଲି ଇଟା ହସ୍ପିଟାଲକେ ପହଞ୍ଚି ଯାଇଛେଁ। ଆଉ ଆମର୍ ବାବୁର ଆଖି ପତା ଉପରେ କାଣା ଗୁଟେ ବାହାରିଥିଲା ତ ଗରମ ହେଇକରି, ହେଥିର୍ ଲାଗି ଇଟା ହସ୍ପିଟାଲକେ ଆସିଛେଁ। 3-4 ଦିନ ହେଲା ଇଟା ବୋଇଲେ ନାଇଁ ଛାଡୁଥାଇ ତ ହସ୍ପିଟାଲକେ ହେଥିର୍ ଲାଗି ଆସ୍ବାକେ ପଡ଼ଲା। ଆମର୍ ବାବୁ ଇଟା ଖେଲୁଛେ ତଲେ, ଔଷଧ ହଉଛେ। ଦେଖ, ଏଇଟା ଭିତରେ ଆଜ୍ଞା ନାଇନ। ଡକ୍ଟର ଆଜ୍ଞା କାହିଁ ଯାଇଛନ୍ କାଁ ହେଲେ, ଦେଖ ଭିତରେ ତ ନାଇନ, ସବୁ ମେଡିସିନ ମାନେ ଅଛି। ଖରା ତ ବହୁତ ହଉଛେ ରେ ଭାଇ ରେ। ଇଟା ସେ ମଲମଟା ଦେଇଛନ୍, ଆଉ ତମକୁ ଯଦି ଗରମ ହଉଛେ ବୋଇଲେ ଇଟା ଲଗାବ। ଦେଖ, କୋଲୋରା ବୋଲିକରି ଗୁଟେ ମଲମ। ତ ଇଟା ମୋବାଇଲ କ୍ୟାମେରାକେ ଗାଡ଼ିର ଆଘେ ଫିଟ୍ କରିକରି ରଖୁଛେଁ, ତାକି ଫ୍ରଣ୍ଟରୁ ଠିକ୍ ଦିଶି ପାରବା। ତ ଫିଟିଂ ହେଇଗଲା, ଆଗକେ ଯିମା ଆମେ ଇହାଦେ। ଚାଲ। ଆଘେ ଜଲଛତ୍ର ଅଛି, ଯୋଉ ପାଏନ୍ ପୁନା ଟିକେ ପିଇମା ବୋ, ବହୁତ ଟିକେ ଖରା ହଉଛେ। ଇଟା ଜଲଛତ୍ରକେ ଆଇନୁ, ତ ଇନ ଟିକେ ପାଏନ୍ ପୁନା ଟିକେ ପିଇକରି ଫେର୍ ଗା ଯିମା। ଇ ଖରା ମାସର୍ ଦିନେ କିଏ ରେ ବା ପାନ୍ ବୋତଲଟେ ଏଟା ପକେଇ ଦେଇଛ ଦେଖ ତ। ଆହା, ବହୁତ ଦୁଃଖ। ଘରକେ ଇଟା ଆମେ ପହଞ୍ଚି ଗନି। ତ ଆମର୍ ଘର୍ ଦେଖ ଏନ୍ତା ଅଛେ, ଇଟା କଡ଼ା ଛତ୍ ପଡ଼ିଛେ। କେଭେ ବି ପାନ୍ ନାଇଁ ଗଲେ ଏକା, ଦେଶୀ ଘର୍ ଯେନ୍ତା କି ଦେଶୀ ଯୁଗାଡ଼ ବୋଲିକିରି କୁହାହେସି। ଦେଖ ହେଲା। ଭିତରେ ଏଇଟା। ଆନ୍, ବୁଝାନ୍। ଇଆଡ଼େ ଆନ୍। କାଣା ଧରିଛୁ? ଛେଲି ଛୁଆ। ଛେଲି ଛୁଆ। ହେନ୍ତା। ବାବୁ କାହିଁ ଗଲା? ଏଇନା ଅଣ୍ଡା ସିଝା ହଉଛେ। ଅଣ୍ଡା ସିଝି ସାରିଲା ପଛେ ଏଟାକେ ରେତି ରୁତା କାଚି କୁଚା କରି ଖାଏମା, ଚିଟକି ଚୁଟକା କରି। ଆରୁ ଆଜିର ଭିଡିଓ ଏତ୍କି ଥିଲା। ଭିଡିଓ କେନ୍ତା ଲାଗଲା କମେଣ୍ଟରେ ଜଣାବ, ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ ମୋର୍ ଭାଇ ମାନେ। ଆଉ ବହୁତ ବହୁତ ଧନ୍ୟବାଦ। ଠିକ୍ ଅଛେ, ରଖୁଛେଁ।